ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ମୋର ଆଉ ଗୋଟେ ନୂଆ ରେସିପିରେ ବହୁତ ବହୁତ ସ୍ୱାଗତ ଜଣାଉଛେ। ଏଇଟା ଦେଖୁନ୍, ଯେହେତୁ ମାଙ୍କର ଏଇଟା ଏକାଦଶୀ ଥିଲା, ତ ମୁଇଁ ସେ ଟାଇମ୍ରେ ମାଙ୍କର ଲାଗି ମୁଗ ଦୁଆ ବନେଇଥିଲି। ତ ଆପଣମାନେ ଯଦି ଉପାସରେ ଅଛନ୍, ତ ଉପାସରେ ଆପଣମାନେ କାଣା ଖାଇବେ? ତ ଚାଲୁନ୍, ରେସିପିଟା ଷ୍ଟାର୍ଟ କରୁଛେ। ତ ଏଇଟା ହଉଛେ, ରେସିପି ହଉଛେ ମୁଗ ଦୁଆ, ଆପଣମାନେ ଉପାସରେ ଖାଇପାରବେ। ତ ଯେନ୍ ବି ଉପାସ ରଖିଛନ୍, ତ ଏଇଟା ମୁଗ ବତୁରେଇକିରି ଆପଣମାନେ ଖାଇପାରବେ, ପେଟ ବି ଠିକ୍ ରହେବା। ତ ଚାଲୁନ୍, ମୁଇଁ କେନ୍ତା ବନଉଛେ ଆପଣମାନଙ୍କୁ ଚାଲୁନ୍ ଦେଖାମି। ତ ମୁଇଁ ସକାଲୁ ଏଇଟା ମୁଗ ବତୁରେଇ ଦେଇଥିଲି। ତ ସେଦିନ ଥିଲା ଏକାଦଶୀ, ତ ଭିଡ଼ିଓଟା ରହିଯାଇଥିଲା, ତ ମୁଇଁ ଭାବଲି ଆପଣମାନଙ୍କର ଲାଗି ରେସିପିଟା ସେୟାର କରିଦଉଛେ। ତ ଆପଣମାନେ ଉପାସ ଥିଲେ କାଣା ଖାଇସନ୍, ମତେ କମେଣ୍ଟ ସିଓର କରବେ। ଆଉ ଉପାସରେ ଯଦି ରହିବେ, ତ ଏଇ ମୋର୍ ରେସିପିଟା ସିଓର ବନେଇକିରି ଖାଇବେ। ଯଦି ଭଲ୍ ଲାଗିଲେ please like, share and subscribe କରିଦେବେ। ତ ସକାଳୁ ମୁଇଁ ଏଇଟା ମୁଗ ବତୁରେଇ ଦେଇଥିଲି। ତ ଏଇଟା ଦେଖୁନ୍, ମାନେ ଯେନ୍ଟା ଚୁପା ଛଡ଼ା ମୁଗ ଆଏ, ମାର୍କେଟରେ ଯେନ୍ତା ଆମେ ମୁଗ ଡାଲି ବନାସୁଁ, ସେଇ ମୁଗ ତ ମୁଇଁ ବତୁରେଇ ଦେଇଥିଲି। ଏଇଟା ନଡ଼ିଆ ଗୁଟେକେ ମୁଇଁ କୋରିଦେଲି ଭଲ୍ ଭାବେ। ଆପଣମାନେ ଭଲ୍ ଭାବେ ନଡ଼ିଆକେ, ବଡ଼୍ ନଡ଼ିଆଟେ ଆଣିକରି ଏଇଟା କୋରିଦେବେ। ନଡ଼ିଆ ଟିକେ ବେଶୀ ପକାଲେ ଭଲ୍ ଲାଗ୍ସି। ତ ମୁଇଁ ଯୋଉ ସକାଲୁ ମୁଗଟା ବତୁରେଇ ଦେଇଥିଲି, ତ ତାର୍ ପାଣି କାଢ଼ିଦେଲି। ଆପଣମାନେ ହାତରେ ଚିପିକି ଦେଖିବେ ମୁଗ ବୁତୁରଲା କି ନାଇଁ। ଯଦି ବୁତୁରି ଯାଇଛେ, ତ ଏଇଟା ଆପଣମାନେ ବନେଇକରି ଖାଇପାରବେ। ତ ଯେନ୍ 3-4 ବଜେ ଯଦି ଖାଇବାର ଅଛେ ବୋଲେ ସକାଳୁ ମୁଗକେ ବୁତୁରେଇ ଦେବେ। ତ ଏଇଟା ମୁଇଁ ସକାଳୁ ମୁଗଟା ବୁତୁରେଇ ଦେଇଥିଲି, ତ ମୁଗ ବୁତୁରି ଯାଇଥିଲା, ତାର୍ ପାଣି ମୁଇଁ କାଢ଼ିଦେଲି। ଆଉ ତିନିଟା କେଲା ମୁଇଁ ଚିଟକି ଦେଇଛେ, ତିନିଟା କେଲା ପକେଇଛେ। ଆପଣମାନଙ୍କ ଘରେ ଯଦି ଆପଲ୍, ଅଙ୍ଗୁର, ଯାହା ବି ଫ୍ରୁଟ୍ସ ଖାଉଥିବେ, ସେଟା ୟୁଜ୍ କରିପାରବେ। ମତେ ବେଶୀ ଫ୍ରୁଟ୍ସ ଏଥିରେ ଭଲ୍ ନାଇଁ ଲାଗେ, ସେଥିଲାଗି ମୁଇଁ ବେଶୀ ଫ୍ରୁଟ୍ସ ୟୁଜ୍ ନାଇଁ କରି। ତ ତିନିଟା କେଲା ମୁଇଁ ପକେଇଦେଲି। ତାପରେ ନଡ଼ିଆ ଯୋଉ କୋରିଥିଲି, ସବୁ ନଡ଼ିଆକେ ମୁଇଁ ପକେଇଦେଲି। ଏଥିରେ ଟିକେ ମତେ ବେଶୀ ନଡ଼ିଆ ପକାଲେ ଭଲ୍ ଲାଗ୍ସି। ଆପଣମାନେ ବି ନଡ଼ିଆ ବେଶୀ ପକାବେ। ଆଉ ଏଇଟା ଚିନି ଦେଖୁନ୍, ମୁଇଁ ଗୁଟେ ଗିନା ବାଗି ଚିନି ପକେଇଦେଲି। ଆପଣମାନେ ଯେତ୍କି ବି ମିଠା ଖାଇବେ, ସେତ୍କି ଚିନି ୟୁଜ୍ କରିବେ। ତ ଏଇଟା ଦେଖୁନ୍, ବେଶୀ ମିଠା କଲେ ଭଲ୍ ନାଇଁ ଲାଗେ, ତ କମ୍ ହିଁ ମିଠା କରିବେ। ତ ଏଇଟା ଦେଖୁନ୍, ମୁଇଁ ଚିନି, କେଲା ଆଉ ନଡ଼ିଆକେ ପକେଇକରି ସବୁ ଭଲ୍ ଭାବେ ଏଇଟା ଚିଟକି ଦଉଛେ। ଆଉ ଯଦି ବୁଢ଼ା ବୁଢ଼ୀମାନେ ଯଦି ଏନ୍ତା ଖାଉଥିବେ, ତାଙ୍କର୍ ଦାନ୍ତ ଠିକ୍ ନାଇଁ ଥିସି ନା, ତ ଚାବି ନାଇଁ ପାରନ୍ ଜଣେ ଜଣେ। ତ ଆପଣମାନେ କାଣା କରିବେ କି, ମୁଗ ଯୋଉ ବୁତୁରେଇଥିବେ, ସେଥି ଗ୍ରାଇଣ୍ଡରରେ ଟିକେ ବାଗି ବୁଲେଇ ଦେବେ, ମାନେ ଦରଖଦରା ବାଗି ବୁଲେଇକରି ବି ଚିଟକି ପାରବେ। ତ ଏଇଟା ଦେଖୁନ୍, ମୁଇଁ ମୁଗକେ ମୁଇଁ ମାନେ ଗ୍ରାଇଣ୍ଡିଙ୍ଗ ନାଇଁ କରି, ଆପଣମାନେ ଚାହିଁଲେ ଗୋଟେ ରାଉଣ୍ଡ ଗ୍ରାଇଣ୍ଡିଙ୍ଗ କରିପାରବେ। ତ ଏଇଟା ଦେଖୁନ୍, ମୁଗ, ନଡ଼ିଆ, କେଲା, ଚିନି ସବୁ ମିକ୍ସ କରିଦେଇଛେ, ଭଲ୍ ଭାବେ ଚିଟକି ଦଉଛେ। ଆପଣମାନେ ବି ଭଲ୍ ଭାବେ ଚିଟକିବେ। ଏଥିରେ ଟିକେ କ୍ଷୀର ପକାବେ। ମୁଇଁ କ୍ଷୀର ପକାବାର୍ ଲାଗି ଟିକେ ଭିଡ଼ିଓ କରବାର୍ ଲାଗି ଭୁଲିଗଲି। ମୁଇଁ ପକେଇଥିଲି, ଆପଣମାନଙ୍କର ମୁଇଁ ଭିଡ଼ିଓ କରବାକେ ପୁରା ଭୁଲିଗଲି। ତ ଆପଣମାନେ କ୍ଷୀର ପକାବେ, ପାଣି ନାଇଁ ପକାବେ, କ୍ଷୀର ପକାବେ। କ୍ଷୀର ପକାଲେ ବହୁତ ହି ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖୁନ୍, ମୋର୍ ହେଇଗଲା ମୁଗ ଦୁଆ। ତ କେନ୍ତା ହେଇଛେ ମତେ କମେଣ୍ଟ ସିଓର କରବେ। ମୁଇଁ ଏଇଟା ସର୍ଭ କରୁଛେ। ଆଉ ଯେହେତୁ ମା ଏକାଦଶୀ କରୁଛନ୍, ତ ମୁଇଁ ଏଇଟା ମା ଲାଗି ଫାଷ୍ଟ ବାଢ଼ି ଦଉଛେ। ଆଉ ଆମ ସମସ୍ତେ ବି ଖାଇସୁଁ, ଯିଏ ବି ଉପାସ କରସି, ଏଇଟା ଆମେ ବନାସୁଁ, ଆମେ ସମସ୍ତେ ଖାଇସୁଁ ମିଶିକରି। ତ ଆପଣମାନେ ବି ଘରେ ବନେଇକରି ଖାଇବେ ଉପାସ ଦିନ। ପୁରା ଏଇଟା ଝଟପଟରେ ପୁରା ହେଇଯାଏସି, ଟାଇମ୍ ବି ବିଲକୁଲ ନାଇଁ ଲାଗେ। ତ ରେସିପି କେନ୍ତା କାଣା ଲାଗିଛେ କମେଣ୍ଟ ସିଓର କରବେ। ଫିର୍ ଦେଖାମା ନେକ୍ସଟ ବ୍ଲଗରେ। ବାଏ।